ସବୁବେଲେ ବାଗି ଇନ ଯେନ୍ତା ଗୁଟେ ମାକଡ଼ଟେ ବୁଲୁଥିସି, ଆଜ୍ ବି ହେନ୍ତା ଗୁଟେ ମାକଡ଼ଟେ ମୀନା ବଜାର ବୁଲି ଆସିଛେ। ଦେଖିଦିଅ, ଆଦେ ବୁଲୁଛେ। ଇନ ଡାକମା ତାହାକେ ମାକଡ଼କେ, ଏ ମାକଡ଼, ମାକଡ଼। ମାକଡ଼ ସାଙ୍ଗେ ଗୁଟେ ସେଲଫିଟେ ହେମି ବୋଲି ଯେ, ମୁଇଁ ନାଇଁ ହୁଏ ବଏଲା। ଠିକ୍ ଅଛେ, ମୁଇଁ ମନୁଷ ସାଙ୍ଗେ ହେଇଯିମି ହେଲେ ସେଲଫି। ତ ଦେଖ ଇହାଦେ ମାକଡ଼ର କଟିଂ। କାଣା କହେଲେ ହେବା, ଏତ୍କି କଟିଂ କିଏ କରସି ବୋ? ଦେଖ ତ, ଦେଖ, ଦେଖ। ହେତ୍କି କଟିଂ କରିକରି କିଛି ପସନ୍ଦ ନାଇଁ ଲାଗଲା। ଚଲ। ତ ନଜରରେ ପଡ଼ିଗଲା ଏନ୍ତା ଜୀବଟେ, ସେ କେନ୍ ଦୁନିଆରୁ ଆସିଛେ ମୁଇଁ ବି ନାଇଁ ଜାନି। ଦେଖ, ଦେଖି ପକା ଦେ। ମୁଇଁ ତ କାନଫୁଲ ଦୁକାନ କି ସେଲୁନ ଦୁକାନ ଯେ ଭାବି ନାଇଁ ପାରଲି। ଦେଖ ତ ଇତାର କଟିଂ। ଓଃ। ତ ସବୁ ସରିଗଲା ପରେ ମାକଡ଼ ଗୁଟେ ଟିଫିନଟେ ଧଇଲା ଭାତ ନେବାର୍ ଲାଗି। ତ ମୁଇଁ ଭାବଲି ଏଡ଼କିଟେ ଟିଫିନ କାଫି ହେ। କେତେ ହେଲେ ଭାତ ଖାଇ ପାରବା ମାକଡ଼, ହେ କି ନାଇଁ? ତ ସବୁ ସରିଗଲା ପରେ ବୁଚକା ପେଣା ଧରିକିରି ମାକଡ଼ ଚାଲଲା ଭାତ ଖାଇ, ସରି, ଘରକେ। ସାମାନ ପତର ବହୁତ ପାଇଯାଇଛେ, ବହୁତ ଉସତରେ ଅଛେ ମାକଡ଼। ଦେଖ, ଦେଖିକିରି ତ ଜାନୁଥିବ। ବାଟେ ବମ୍ବେଇ ଲଡୁ ଉଳା ହେଇଥିଲା, ତ ମାକଡ଼ର ଭୁରକୁଟି ତ ତମେ ଜାନିଛ। ହେନ୍ତା ଭୁରକୁଟି କେନ୍ତା ନାଇଁ କଲା ଯେ ନାଇଁ ତ ଏନ ପିଟିଥିତେ। ସଭେ ଭାବୁଥିବ କି ମୀନା ବଜାର ଯାଇଛନ୍, ରେହେଟି ଥି କେନ୍ତା ନାଇଁ ବସଲେ ବୋଲିକି। ହେତି କାଣା ବସବ ହୋ? ହେତି ବସବ ଯାହା ଚକା ଚକା ଭଉଁରୀ ଦୁଇ ପାର କିନ୍ଦି ଦେଲେ ତାହା। ହେତି ବି ମୁଡ୍ କିନ୍ଦ୍ରାବା ଆଉ ହେତି ବି ମୁଡ୍ କିନ୍ଦ୍ରାବା, ଦୁଇଟା ଏକାଟା ଏ। ହେ କି ନାଇଁ? ଠିକ୍ କହିଲି କି ନାଇଁ? ଏତ୍କି ଥି ମୋର୍ ମୋବାଇଲର ଚାର୍ଜ ସରିଗଲା। Bye bye.